ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ସକାଲୁ କିନି ଚାହା ପେଟେ ସାଙ୍ଗେ ଲିଆ ଖୁରେ ଖାଇଲା ପରେ ବି ଫେର୍ ବି ମତେ ଭୋକ୍ ଲାଗଲା ନା। ହେଥିର୍ ଲାଗି ମୁଇଁ ଇନ ରାନ୍ଧି ପକଉଛେଁ ଭାତ୍ ଦାଏଲ୍, ତାର୍ ସାଙ୍ଗେ ସାଙ୍ଗେ କିନି କଞ୍ଚା ଜାମ୍ ଦୁଇଟାକେ କାଟି କରି ଜିରା ପାଉଡର, ଧନିଆ ପାଉଡର ଟିକେ ପକେଇ କରି, ହାଁ ନୁନ୍ ମିର୍ଚା ବୋ ସେଟା ପକେଇ କରି କିନି ମୁଇଁ ଏବେକା ଖାଏମି। ଖାଇ ସାରଲା ପରେ ଯାଇକରି ମୋର୍ କାମ୍ କିଛି ବାଜବା, ମାନେ ମୋର୍ ମୁଢ଼ି କିଛି କାମ୍ ନାଇଁ ଦେବାର୍, ସତ୍ କହେଲେ ହେବା। ପେଟ୍ ଭିତରେ ମତେ କାଏଁ ଯେ ଏତ୍କି ଭୋକ୍ ଲାଗୁଛେ ମୁଇଁ ନାଇଁ ଜାନେ। ତ ଟିକେ ଇଟା ମିକ୍ସ ମାକ୍ସ ମିକ୍ସ କରିଦେଇ କରି କିନି ପେଟେ ଖାଇଦେମି ଇଛନ୍, ମାନେ ଥୁତନା ତି ଖାଇମି ବୋ ଯାଇକରି ପେଟେ ହିଁ ରହେବା। ତ ଚାଲ ଫେର୍ ମୁଇଁ ଖାଇ ଯାଏସି, ଆରୁ ତାର୍ ସାଙ୍ଗେ କିନି ଭାଜି ଶାଗ୍ ଟିକେ ବି ବାଛି ଦେମି। ଇଟା ଲାଲ୍ ଭାଜି ରଖିଦେଇ କରି ଯାଇଛନ୍, ରାନ୍ଧଲେ କିନି ଖାଇବାର୍ ଲାଗି ମତେ ଭଲ୍ ଲାଗ୍ସି। ପହଲା ତ ଜାମ୍ ହିଁ ଖାଇ ସାରସି। ସକାଲୁ କିନି ମତେ ମାନେ ଦିନେ ଦିନେ ହେନ୍ତା ହେସି କିନି ଯେ କିଛି କରବାକେ ମନ୍ ନାଇଁ ଲାଗେ। ମତେ ବି ଆଜ୍ ହେନ୍ତା ମନ୍ ନାଇଁ ଲାଗୁଛି। ଯେନ୍ ଦିନ ଅଧିକା ହିଁ କାମ୍ ଥିସି କିନି, ତେବେ ମୋର୍ କିନି ସକତ୍ ହିଁ ନାଇଁ ଚାଲି। କିନି ମତେ ଖୁବ୍ ସାରା କାମ୍ ଅଛି, ମାନେ ଗୁର୍ଦୁ ଗୁର୍ଦୁଟି କାମ୍ ଅଛି। ତ ମତେ ଆଜ୍ ବନାବାର ଅଛି ଗୁଜିଆ। ଆମର୍ ଗାଁ ଯିମି କିନି ହେଥିର୍ ଲାଗି। ଆକ୍ଚୁଆଲି ସେଟା ଗୋଟେ ଫେଷ୍ଟିଭାଲରେ ମାନେ ବନା ହେସି, ଯେନ୍ତା କି ହୋଲି, ଦିୱାଲୀ। ଆମର୍ ତ ସବୁଦିନ ଫେଷ୍ଟିଭାଲ, ସେ ଯେନ୍ ନାଇଁ କହେସନ୍ କେଁ, ମେହେଜି ମନ୍ କଲେ ଅର୍ଷା, ଇନ୍ଦ୍ର ମନ୍ କଲେ ବର୍ଷା ନି, ହେନ୍ତା। ତ ଇନ ଭାଜି ଶାଗ୍ ବାଛି କରି ମୁଇଁ ଇଟା କାଟି କରି ଧୁଇବାର୍ ଲାଗି ଆନିଛେଁ। ଏନ୍ତା ଲାଲ୍ ଭାଜି ଖାଇବାକେ ଭଲ୍ ଲାଗ୍ସି କି ନି କହ? ତ ମୁଇଁ ଦୀପକେ କହିଲି ଦୁରା ପାକି ରଖିଦେଇଥିବ, ଆଜ୍ ଲାଲ୍ ଭାଜି ରାନ୍ଧମି ବୋଲି। ତ ଏଇଟା ରଖିଦେଇଥିଲେ। ତ ମୁଇଁ ଇଟା ଏବେ କାଇ କରିଛେଁ, ବାଛି ବୁଛା ସାରିଛେଁ। ତ ଜଲ୍ଦି ସେ ରାନ୍ଧସି, ରାନ୍ଧି ସାରିଲା ପରେ କିନି ପ୍ରିପାରେସନ୍ରେ ଲାଗ୍ମା। ଧୁଇ ପକାଲେ, ଏବେକା ଯାଉଛେଁ ଶାଗ୍ ରାନ୍ଧମି। ମୋର୍ ମନ୍ କିନି ଏଥିର୍ଲାଗି ମତେ ଖରାପ୍ ଲାଗୁଛେ, ମାନେ ଆଜ୍ ଭଲ୍ ନାଇଁ ଲାଗ୍ବାର୍ ଯେ ମୁଇଁ ଯେନ୍ କହୁଥିନି ହେଦିନ କୌଶଲ ସୁନ୍ଦରୀ ସମ୍ମାନିତ ଉତ୍ସବ ଯେନ୍ ରଖିଛନ୍ ବରଗଡ଼ରେ ଏଇଥର, ତ ମତେ ଦାଦା କହୁଥିଲେ ଯେ ଆସ୍ବୁ ବୋଲିକରି। ତ ଦେଖ, ମୁଇଁ ଆୟୁକେ ନେଇକରି ସାଙ୍ଗେ ଗଲେ ବି ହେବା, ହେନ୍ତା ନାଇଁସେ ଯେ ନାଇଁ ହୁଏ ବୋଲିକରି। ଲେକିନ୍ ମୁଇଁ ଘରେ କିନି ଫିର୍ ଅଶାନ୍ତି ଆର୍ ଯେନ୍ ଝଗଡ଼ା କଲେସ୍ ଇ ସବୁ ଜିନିଷ୍ ମୁଇଁ ନାଇଁ ଚାହେଁବାର୍। ହେଥିର୍ ଲାଗି ଦୀପକେ କହେଲି ସାଙ୍ଗେ ଯିମା ବୋଲିକରି, ତ ସେ କିନି ନା ମତେ ଆଘ ସପୋର୍ଟ କରୁଥିଲେ ନା ଏବେ ସପୋର୍ଟ କରସନ୍। ନିଜେ ତ ଭାବବାର୍ କଥା ଯେ ନେ ମୁଇଁ ଯେତେବେଲେ ସେ ଏଖଲା ବାହାରକେ ଗଲେ ମୁଇଁ ହିଁ ହଙ୍ଗାମା କରସି, ତ ମୁଇଁ ତାର୍ ସାଙ୍ଗେ ପଲେଇ ଯାଏସି ବୋଲି। ତ ସେମାନେ ଯିବାକେ ବି ମନ୍ ନାଇଁ କରବାର୍ କି ମତେ ଛାଡ଼ବାର୍, ମତେ ଏଖଲା ଯିବାକେ ବିଲକୁଲ ମାନେ ମନ୍ ହିଁ ନାଇଁ ନା। ସେ ମତେ ଛାଡ଼ୁ ତ ନାଇଁ ଛାଡ଼ୁ, ତାର୍ କେତେବେଲେ ହଁ ମୁଇଁ ଯ ବୋଲିକରି କହୁଛେଁ ବୋଲିକରି କହିଦେଲେ ବି କିନି ସେ ପଛକେ ଉଲ୍ଟି ହିଁ ଦେସନ୍। ତ ତାକର୍ ଜିଭ୍ର କିଛି ବିଶ୍ୱାସ ନାଇଁ ନା, ହେଥିର୍ଲାଗି ମତେ ଆଜ୍ ଟିକେ ଖରାପ୍ ଲାଗୁଛେ ଆକ୍ଚୁଆଲି। ତ କାଏଁ କରିପାରମା ଆର୍ କହ? ଆଘ ବି ହେନ୍ତା କରୁଥିଲେ, ସାଙ୍ଗେ ଯଉଁ କେନିକେ ଗୁଟେ ବେଲେ କେତେ ଖୁସାମତ କରବାର୍ ପଡୁଥିଲା, ଏବେ ବି ହେନ୍ତା କରୁଛନ୍। ଆମେ ଯେନ୍ ନୂଆଖାଇ ଭେଟ୍ ଘାଁଟ୍ ଗୁଟେ ନାଇଁ କରିଥିନୁ, ସେଦିନ ରାତି ମାନେ ଏତେ ହଙ୍ଗାମା ହେଇଥିଲା ଆମର୍ ଘରେ ଯେ ନାଇଁ କହନା। ଫେର୍ ସକାଲୁ ସେ ମେହେଜି ଯେନ୍ ଯାହାର୍ ସାଙ୍ଗେ ଆମେ ମିଶିକରି ସଭେ କରିଥିନୁ, ସବୁ ଲୋକ୍ ପଇସା ଉଘେଇଥିନୁ ଆକ୍ଚୁଆଲି ଆର୍ କରିଥିନୁ। ତ ସେ ଫେର୍ ନାଇଁ କାଁ, ହଁ, ଇଟା ଭୁରକୁଟି କଲା, ନାଟ୍ କଲା, ଏନ୍ତା କିଛି ବି କହେବା ବୋଲିକରି ନାଇଁ କାଁ, ହେଟା ପଲେଇ ଯାଇଥିନି। ହେନ ବି ମୋର୍ ଯିବାର୍ ମନ୍ ନାଇଁ ଥିଲା। ମାନେ ନିଜେ ବି ନାଇଁ ଯନ୍, ଛାଡ଼ନ୍ ବି ନାଇଁ। ଆର୍ ଯଦି ଇ ଲୋକ୍ ନିଜର୍ ମତେ ମତେ ଫେର୍ ପଲେଇ ଯିବ, ଛୁଆ ଧରିକରି ଯଦି ଯାଇଥିବ ବେଲେ ବି କିନି ସେଠି ଫେର୍ କଥା ବାହାରିବା। ତ ମୁଇଁ ନାଇଁ ଚାହେଁ ଏତ୍କି ସବୁ ହଉ ବୋଲି। ବସ୍, ହେଥିର୍ଲାଗି ଯିବାକେ ମନ୍ ନାଇଁ କରବାର୍ ମୋର୍। କି ଆଜ୍ ଭଲ୍ ବି ନାଇଁ ଲାଗବାର୍। ଜିନ୍ଦଗି ଝଣ୍ଡ ମୋର୍ ଜାଣୁଛ। ଠିଆ ହେଲା ଇଟ୍ ବି ଖସରି ଯାଉଛି। ତ ବେଶୀ କିଛି ଭାବବାର୍ ନାଇଁ ନା, ଆମର୍ ଗାଁ ଯିବାର୍ ଅଛେ, ଇଟା ବି ନାଇଁ ବୋଲିକରି କହୁଥିଲେ। ମତଲବ୍ ମୁଇଁ କେନ ମାନସି ଯେ ଆମର୍ ଗାଁ ଯିବାର୍ ଥି ମୁଇଁ ନାଇଁ ମାନେ। ଦେଖ, ଏତ୍କି ବରଷ ହେଲା ମୋର୍ ବୁଆ ମା ମତେ ମାନେ ପଚରଉ ନାଇଁ ଥିଲେ, ତ ଏବେ ଯଦି ମତେ କିଏ ପଚରଉଛେ ତ ମୁଇଁ କାଁ କାଜି ନାଇଁ ଯାତି କହ? ଇ ଘର୍, ଇ ମାନେ ଭାବସନ୍ ଯେ କିନି ବସ୍ ଖାଲି ଘରେ ଥିତା, ଖାଲି ମୋର୍ ଆଖେ ପାଖେ ତା ଦୁନିଆ କିନ୍ଦରୁଥିତା, ସେ ଦୁନିଆ କିଛି ନାଇଁ ଜାନତା। ତ ସେଥିର୍ଲାଗି ନିଜେ ସବୁ ଜାନବାର୍ ଜରୁରୀ ଥିସି, ଆର୍ ନିଜେ ପହଲା ସେ ଲାୟକ୍ ବନବାର୍ ଥିସି ଯେ ନାଇଁ କେ ତମର୍ କନିଆ ତମର୍ ଆଗେ ପଛେ କିନ୍ଦରୁଥିବା। ଯାହିଁ ଗଲେ ତ ମୋର୍ ପଛ୍ ଆଡ଼େ ଟେକି ହେବେ। ମତେ ତ ଆଗକେ ବଢ଼ବାର୍ ଲାଗି ପଡ଼ବା ଏଖା, ମତେ ଜାନବାର୍ ଲାଗି ପଡ଼ବା ଏଖା, ମତେ ଶିଖବାର୍ ଲାଗି ପଡ଼ବା ଏଖା। ନିଜର୍ ହାତେ ତ ଲାଇଟ୍ ବିଲ୍ ଗୁଟେ ଭରି ନାଇଁ ପାରନ୍, ନିଜର୍ ହାତେ ତ ଯାଇକରି ବ୍ୟାଙ୍କରେ ପଇସା ଟିକେ ଜମା କରି ନାଇଁ ପାରନ୍, ନିଜର୍ ହାତେ ତ କିଛି ଗୁଟେ ହୁଏ ନାଇଁ, ଏତେ ଛୋଟିଆ ଜିନିଷଟେ ହୁଏ, କିଛି ନାଇଁ। ନିଜର୍ ହାତେ ନିଜର୍ ଆକାଉଣ୍ଟ ଗୁଟେ ନାଇଁ ଖୁଲେ, ନିଜର୍ ହାତେ ନିଜର୍ ଆଧାର କାର୍ଡ ଟିକେ ଚେଞ୍ଜ ନାଇଁ ହୁଏ। ମତେ ତ ସେ ଲାଗି ବନବାର୍ ଲାଗି ପଡ଼ବା ଏଖା। ନାହେଲେ କେନ୍ ମେହେଜି ନାଇଁ ଚାହେଁ କହ, ତାର୍ ମୁନୁଷ୍ ଏଖା ସବୁ ଜିନିଷଟା କରିଦଉ। ଗୁଟେ ଜିନିଷ୍ କହେମି କେଁ, ଯେନ୍ ତମକେ ବିଶ୍ୱାସ, ମାନେ ଭଲ୍ ମଣିଷଟେ ଥିବା, ସେ ତମକେ ଭାବବା ଯେ କିନି ମୋର୍ ମେହେଜି ସବୁ କରିପାରସି। ଆର୍ ଯେନ୍ ଯଦି ତମକେ ଭଲ୍ ପାଉଥିବା କିନି, ତୁଇ କରିପାରଲେ ବି ମୁଇଁ ସବୁ ଜିନିଷଟା କରିଦେମି, ମୁଇଁ କାଏଁ ଯେ ନାଇଁ କରିଦେମି, ମୁଇଁ ଅଛେଁ ଯେତେ ଦିନ ତକ୍ ତୋକେ କିଛି କରବାର୍ ଲାଗି ନାଇଁ ଦିଏଁ। ତ ଆମର୍ ମାନେ ଭାବସନ୍ ଯେ କିନି ଭଲ୍ ହଉ କି ଖରାପ୍ ହଉ, ସେ ଜିନିଷଟା ସାଇଡ଼୍ରେ ରଖ, ମୋର୍ ମେହେଜିଟା ସବୁ କରିପାରସି, ସବୁ ଜିନିଷଟା ସେ ହ୍ୟାଣ୍ଡଲ୍ କରିନେବା, ସେ ସବୁ ଜିନିଷଟା ଆଡ଼ଜଷ୍ଟ କରି ପକାବା, ମତେ କିଛି ଟେନସନ୍ ନେବାର୍ ନାଇଁ ନା। ମତେ ସବୁ ଜିନିଷଟା କରବାର୍ ଲାଗି ଲାଷ୍ଟକେ ପଡ଼ସି। ଆର୍ ନି ଜାନେ ବଲବାଟା କେତେ ସୁଖ୍ ଆର୍ ଜାନିଛେଁ ବଲବାଟା କେତେ ଦୁଃଖ୍ କହ। ହର୍ ଏକ୍ ଜିନିଷ୍ ମୁଇଁ କରସି, ମାନେ ଆମର୍ ଘରେ ଯେତେ ଆଧାର କାର୍ଡ, ଚାଉଲ୍ କାର୍ଡ, ରାସନ କାର୍ଡ, ବିପିଏଲ୍ କାର୍ଡ, ଯାହା ଯାହା ବି ଯେତେ ବି କାର୍ଡ ଥାଉ, ପାନ୍ କାର୍ଡରୁ ନେଇକରି ଯେତେ ବି କାର୍ଡ ଥାଉ, ଭୋଟର କାର୍ଡ ତକ୍ ଇ ଲୋକର୍ ମୁଇଁ ବନେଇ ଦେଇଛେଁ। ତ ଫେର୍ ମୁଇଁ ଆର୍ କାଣା ସେମାନଙ୍କରନୁ ଆଶା ରଖମି? ନିଜର୍ ହାତେ ଏତେ ଛୋଟିଆ ଜିନିଷଟେ ବି ନି କରନ୍। ମତେ ଆଜ୍ ବହୁତଟେ ଖରାପ ଲାଗୁଛେ, ମାନେ ମତେ କାନ୍ଦବାକେ ଇଚ୍ଛା ଲାଗୁଛେ, ଜାନିଛ। କାହିଁ ଗୁଟେ ଯାଇ ହିଁ ନାଇଁ ପାରବାର୍, ନିଜର୍ ଇଚ୍ଛାରେ ଜିନ୍ଦଗି ଜି ହିଁ ନାଇଁ ପାରବାର୍। ମତେ ଦେଖିକରି ଭାବସନ୍ ଯେ କିନି କେତେ ଖୁସ୍ ଅଛେ, ମାନେ ନିଜର୍ ଲାଇଫ୍ ନିଜର୍ ହିସାବେ ଜିଉଛେ, ଖାଉଛେ, ପିଉଛେ। ମୋର୍ ବି ଜୀବନେ କିଛିଟା କମି ଅଛି। ମୁଇଁ ଚାହେଁସି ଯେ କିନି ଘରେ ଅଶାନ୍ତି ନାଇଁ ଆସୁ। ମତେ ଭଲ୍ ନାଇଁ ଲାଗେ, ଖାସ୍ କରି ଯେତେବେଲେ ମୋର୍ ଛୁଆମାନେ ଟିକେ ବଡ଼୍ ବଡ଼୍ ହେଲେ ନା, ମତେ ଭଲ୍ ନାଇଁ ଲାଗେ। ଲେକିନ୍ କାଁ କରବ, ସାୟଦ୍ ଇଟା ହିଁ କିସ୍ମତ୍ ଏ। ହେଇଗଲା ଇଟା ରେଡି। ଭାଜି ଶାଗ୍ ଟିକେ ପାଏନ୍ ଅଛି, ପଛେ ଗରମ୍ କଲା ବେଲକେ, ଖାଇଲା ବେଲକେ। ଏବେ ତ ନାଇଁ ଖାଉଁ, ମତେ କାମ୍ ଅଛି ବେଲେ ଜଲଦି ରାନ୍ଧି ପକାଲି, ତ ଏବେ ତ ଖାଏମୁ, ସେତେବେଲେ ତ ଫେର୍ ଥରେ ଗରମ୍ କରବାର୍ ପଡ଼ବା, ହେଥିର୍ ଲାଗି କିନି ହେଟା ପାଏନ୍ ଟିକେ ଥାଉ। ତ ଏଇନା ମୁଇଁ ପଇସା ଧରି କରି ଯାଉଛେଁ ଦୁକାନ, ତେଲ୍ ଆନମି, ଗୁଜିଆ ବନାବାର ଅଛି, ଫେର୍ ଗାଁ ଯିବାର ଅଛି। ଗାଁ ଗଲା ବାଟେ ମୁଇଁ ନାଇଁ ଶୁନା, ମୁଇଁ ସିଧା ଗୁଟେ ଲୋକ୍ ବି ବାହାରି ଗଲେ ଗଦ ବଦ ସିଧା ଖୁସ୍ ଖୁସ୍ ପଲେଇ ଯିମି, ମୁଇଁ ଆମର୍ ଗାଁ ଯାଉଛେଁ ବୋଲିକରି। ଯଦି ମତେ କାଣା କହେଲେ ମୁଇଁ ସିଧା ରଡ଼ମି, ମତେ କେନ୍ତା ମନା କଲ। ତ ଚାଲ ଫେର୍ ଆନି ଯିମା ଆର୍ ବନାମା ଗୁଜିଆ। ଆଜିକା କିନି ବହୁତ କାମ୍ ଅଛେ, ତ ମୁଇଁ ସେଥିର୍ଲାଗି ଭାବଲି ଆଗରୁ ହିଁ ପହଲା ଟିକେ ଖାଇଦେସି, ଆର୍ ପରେ କିନି ଦେଖ ଖାଇବାର୍ ଲାଗି ଟାଇମ୍ ହଉ ନାଇଁ ହଉ, ମତେ ମୋର୍ କାମରୁ ଫୁରସତ୍ ନାଇଁ ମିଲେ। ତ ମୁଇଁ ପହଲା କିନି ଖାଇ ପକାଲି। ଆର୍ ଯେନ୍ ଦିନ କିନି ମତେ ମଟର୍ ଚନା ଦାଏଲ୍ ହେଇଛେ, ଆର୍ ମୁଇଁ କେନ ଠରିଲି ନା ବୋଲଛ, ତ ଦାଏଲ୍ ଆର୍ ତାର୍ ସାଙ୍ଗେ ଭାଜି ଶାଗ୍ ଏକ ନମ୍ବର ମସ୍ତ ପୁରା। ତ ଖାଇଦେଲି, ଖାଇ ସାରଲା ପରେ କିନି ମୁଇଁ ମୋର୍ କାମରେ ଲାଗିଗଲି। ତ ଇନ କିନି ଯେନ୍ ମଇଦା ଆନିଥିଲି, ସେଟାକେ ପହେଲା ମୁଇଁ ଛନକି ଦଉଛେଁ। ଦେଖ, ଭିତରେ ମଇଦାରେ କିଛି ବି ହେଇପାରେ, କିଛି ଗ୍ୟାରେଣ୍ଟି ନାଇଁ ସେ ଯେଟା ସଫା ଥିବା ବୋଲିକରି। ଖୁଲା ମଇଦା କିନି, ହେତିର୍ଲାଗି ମତେ ଟିକେ ଡର୍ ଲାଗ୍ସି। ତ ପହେଲା ମୁଇଁ ଛନକି ଦେଲି, ଛନକି ସାରଲା ପରେ କିନି ଇଥି ନେଇକା ମୁଇଁ ତେଲ୍ ଦେମି। ଆର୍ ଗୁଜିଆ ବନାବାର ଅଛି, ତ ମତେ କିଛି ବେଶୀ ଟେନସନ୍ ନେବାର୍ ନାଇଁ ନା, ନର୍ମାଲି ମୁଇଁ ଯେନ୍ତା ବନାସି ହେନ୍ତା ବନେଇଦେମି। ତ ଟିକେ ବାକି ସାଇଡ଼୍ରେ ରଖିଦେଲା ପରେ ଇନ ନୁନ୍ ଟିକେ ଦେନି, ତାପରେ ସୁଢ଼ା ଟିକେ ଦେଇଛେଁ, ତାପରେ ତେଲ୍ ଟିକେ ଦେଇଛେଁ। ମୁଇଁ ତ ଏନ୍ତା କରି ବନାସି, ଆପଣମାନେ ବତାବେ ଏନ୍ତା କରି ବନାସ କି କେନ୍ତା କରି ବନାସ। ଏକ୍ଚୁଆଲି କିନି ମତେ କିନି ବେଶୀ କିଛି ମେହନତ କରବାର୍ ନାଇଁ ପଡ଼େ କିନି, ହେଥିର୍ ଲାଗି ନଡ଼ିଆ ଟିକେ କୁରଲାଟା ଅଛେ, ଯେନ୍ଟାକି ମୁଇଁ ମଡ଼ା ପିଠା ବନାବାର୍ ଲାଗି ବନେଇଥିଲି, ତ ସେଟା ଟିକେ ରହିଯାଇଛେ ବେଲକେ କିନି ସେତି ଏଖା ମୁଇଁ ଇ କରି ପକାମି ବୋଲିକରି। ତ ହାଲକା ହାଲକା ଟିକେ ଟିକେ ଦେଇକରି ମସ୍ତ ବନେଇଦେମି। ଆର୍ ମିଠା ଲାଗଲେ ତ ମିଠା ଜିନିଷଟା ମିଠା ହିଁ ଲାଗ୍ସି। ତ ଇନ କିନି ମୁଇଁ ଚଟକି ଦେଲି, ଚଟକି ସାରଲା ପରେ ଛୋଟ୍ ଛୋଟ୍ ଗୁଲା କରି କରି ଇଟାକେ ମୁଇଁ ଛାଡ଼ି ଦେସି ଟିକେ ଲାଗି, ଆରୁ ସେତେ ଭିତରେ ଟିକେ ବାକି ବସି ପକାସି। ଖାଇଛେଁ କିନି। ଆ, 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 ଖାଇଆ, ଆ, ଆ। ମାମ୍ ଖାଇବୁ, ମାମ୍। ଜାମ୍ କେଡ଼େକଟା ଦେଖିଛୁ, କହିଦେ ତ ଜାମ୍। ଠିକ୍ ଅଛି, କେଡ଼େକଟା ଜାମ୍ ଅଛି, କହିଦେ ତ ସବକେ। କେଡ଼େକଟା ଜାମ୍ ଅଛେ ହେତି, କେଡ଼େକଟା ଅଛେ? ହେଁ, କେଡ଼େକଟା ଜାମ୍? ହଇ, ହେନ କେଡ଼େକଟା ଅଛେ? ହେତି ତୋର କେଡ଼େକଟା ଜାମ୍ ଅଛେ? ହଇ, ଜାମ୍ କେଡ଼େକଟା ଅଛେ? ଏ ସାକ୍ଷୀର ନା କେନା? କାର୍ ନା? ତୋର୍ ନା କେନା? ଏଇ, ତୋର୍ ନା କେନା? ତୋର୍ ନା କେନା? ହେଁ? ତୋର୍ ନା କେନା କହ ତ? ତୋର୍ ନା ବାପା ଏ? ତୋର୍ ନା ହାତୀ ପରେ? ତୋର୍ ନା କେନା? ହାତୀ। ହାତୀ। ଜୋର୍ ଅଛେ ରେ। ହେ ଦେଖ, ହେ ଦେଖ ଜାମ୍, ହେ ଦେଖ ଉଲା ହେଇଛେ, ହେ ଦେଖ, ହେ ଦେଖ ଜାମ୍। ହେ ଦେଖ, ହେ ଦେଖ ଉଲା ହେଇଛେ ରେ। ଇ ଲଗେ ଦେଖ। ହେଁ? ଉଧରେ ଦେମି କେ ତଲକେ? ହଇ, ହେଟା କେଡ଼େକଟା ଜାମ୍ କହିଦେ ତ ସବକେ ଘା। କେଡ଼େକଟା? ଏଡ଼କିଟା। ହଁ, ଏଡ଼କିଟା ଜାମ୍। ଏଡ଼କିଟା ଜାମ୍। ଏଡ଼କିଟା। ହଁ, ଏଡ଼କିଟା ଜାମ୍। ଦେଖିଛ? ଏଡ଼କିଟା। ଆନ୍ତ ସିଗନ୍ ପୁଛି ତ। ଆସବେ ରେ ବାପା, ଆନ୍ ସିଗନ୍ ପୁଛି ଦ, ସିଗନ୍। ବାପା କେନ୍ ଆଡ଼ୁ ଆସବେ? ବାପା। କେନ୍ ଆଡ଼ୁ ଆସବେ? ହେଦେ, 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 ଦେଖିଛୁ, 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 କଲେ, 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 କଲେ ଆସିଛି ନା, ଦେଖିଛୁ, ଦେଖିଛୁ। ଦୁଇ ପଟ, ଦୁଇ ପଟ ଦେଖ, ଦୁଇ ପଟ। ଟାଟା, ଯା। ଟାଟା। ଦେଖିଲୁ, କେନ୍ତା ମାର୍ ଲାଗି ଲାଗି ଖାଉଛନ୍, ଦେଖିଛୁ? ଦେଖିଛୁ, ଦେଖିଛୁ? ମିଓ ମାନେ ଦେଖିଛୁ କେନ୍ତା ଖାଉଛନ୍, ଦେଖିଛୁ? ମିଓ, ମିଓ। ଜିଭ୍ ଚାଟି ଚାଟି, ଜିଭ୍ ଚାଟି ଚାଟି ଖାଉଛନ୍, ଦେଖିଛୁ? ସାକ୍ଷୀକେ ଜୁଜୁ ଆନୁଛେ। ସାକ୍ଷୀକେ ଜୁଜୁ ଆନୁଛେ ରେ। ଏକ୍ଚୁଆଲି ମତେ ବି ହେନ୍ତା ଜର୍ ଜର୍ ଟାଇପ୍ ଲାଗୁଛେ। ଇ ଯେନ୍ ପାଗ୍ ବଦଲୁଛେ କି ଇଥିର୍ ଲାଗି କି କେନ୍ତା ଯେ ନାଇଁ କହିପାରେ। ମତେ ବି ହେନ୍ତା ଜର୍ ଜର୍ ଟାଇପ୍‌ର ଲାଗୁଛେ, ଭଲ୍ ନାଇଁ ଲାଗବାର୍। ତ କାଣା ଗୁଜିଆ ବନାବାର୍ ଲାଗି ରେଡି ଅଛନ୍? ମୁଇଁ ତ ଛାଞ୍ଚ ଆନିଛେଁ, ଦେଖ ଛାଞ୍ଚ। ଇଟା ଗୁଟେ ଛାଞ୍ଚ, ଯେନ୍ଟା କି ପରଫେକ୍ଟ ଗୁଜିଆ ବନସି। ଆଉ ଇଟା ଗୁଟେ ଛାଞ୍ଚ, ଇଟା ନୂଆଟା ଆନିଛେଁ, ଦିନେ ବି ୟୁଜ୍ ନାଇଁ କରବାର୍। ତ ଇଟା ସମୋସା ବନାମି ବୋଲିକିରି ଆକ୍ଚୁଆଲି ଆନିଥିଲି। ସମୋସା ତ ନାଇଁ ବନାବାର୍, ଲେକିନ୍ ଆଜ୍ ଇଥି ଘାଏ ଟ୍ରାଏ କର୍ମା କେନ୍ତା ବନୁଛେ। ତାର୍ ସାଙ୍ଗେ ଜରୁରୀ ବହୁତ ଝରା, ଯାହାର ବିନା ତ ଛାନବ କେନ୍ତା କରି, ହାତ ଲଗେଇ କରି। ଆର୍ ସବସେ ଆସାନ ଜିନିଷଟା ପୁର ଅଲରେଡି ଅଛି, ପୁରା ଗୁଟି କାଞ୍ଚି। ଆର୍ ମୁଇଁ ଯଦି ଗାଁ ଯିମି, ଇ ପୁରଟା ବେକାର ହେଇଯିବା, ସେଥିର୍ ଲାଗି ଇଟାକେ ମୁଇଁ ବନଉଛେଁ। ଆର୍ ମଇଦା ବି ଥିଲା, ସେଟା କେବକେ ବନାତି, କିଏ ଜାନିଛି। ତ ପହେଲା ସବୁ ସଫା କର୍ମା। ଏଇଟା ତ ଆମର କେଜିରଟା ହେଲେ କାଁ କରବା, ଆମେ ଏବେ ଖୁରିଗିନାରେ ୟୁଜ୍ କରୁଛୁ। ତେଲ୍ ଚିନି ଶିରାରେ ଛାନି ବାହାର କରି ସାରଲା ପରେ ଏଥି ହିଁ ରଖମି, ହେଥିର୍ ଲାଗି ଏଟାକେ ଟିକେ ଭଲସେ ପୁଛି ଦଉଛେ। ଜାଗ୍ ତ ବହୁତଟେ ଅଛି, ବାହାର କରି କରି ଫିର୍ ରଖବାକେ କଧର ଲାଗୁଛି। ଛାନବାଟା ଦେଖ। ତେଲ୍ କଢ଼େଇ। ଇ କଢ଼େଇ କିନି ଉତାନ ଅଛି କିନି, ତ ଇଥି ବନାବାକେ ବଢ଼ିଆ ହେବା ସେ ହିସାବରେ। ମାନେ ଏକା ସାଙ୍ଗେ 10ଟା ଲେଖା ବି ଛାନି ହେବା କିନି। କେତେ ଚାଲାକ ମୁଇଁ ଦେଖୁଛ। ପହେଲା କିନି ଚିନି ଶିରା ବନାବାର୍ ଲାଗି ଚଢ଼ାମା। ଇଟା ତ ବନୁଥିବା। ଯେହେତୁ 1 କେଜି ମଇଦା ନେଇଛେଁ, ତ 3 ପା ଖଣ୍ଡେ ତ ଚିନି ଲାଗବା ଏଖା। ଇଟା ତ ଅପସନାଲ୍ ଅଛି, ଆପଣମାନଙ୍କର ମନ୍ ଥିଲେ ଦେଇଦେବେ। ମୋର୍ ଥିଲା ବୋଲିକରି ଦେଇଦେଲି। ମନ୍ ହଲ୍ଦି ପାଉଡର ଦେଲେ ବି ହେବା। ତମେ ବିଟ୍ ଟିକେ ବାଟି କରି ଜୁସ୍ ଟିକେ ଥିପି ଦେବା ବୋଇଲେ ବି ହେବା କଲର୍ ଲାଗି। ଗାଜର ବାଟି କରିଦେଲେ ବି ଚଲବା। ଯେତ୍କି ଟାଇମ୍ ଭିତରେ ଚିନି ଶିରାଟା ବନୁଛେ, ସେତ୍କି ଟାଇମ୍ ଭିତରେ କିନି ମୁଇଁ କେତେଟା ପୁରୀ ବେଲି ପକାସି ଖାଏବାର୍ ଲାଗି ନାଇଁ ସେ, ହେଟାକେ କିନି ଗୁଜିଆ ବନାବାର୍ ଲାଗି। ତ ବେଶୀ ମେହନତ୍ ଲାଗିଯାଏସି, ଯେତେବେଲକେ କିନି 10 ଲୋକର୍ କାମ୍କେ ଗୁଟେ ଲୋକ୍ କରବାର୍ ଲାଗି ପଡ଼୍ସି। ଆର୍ ମତେ ବି କିନି ଗୁଟେ ଲୋକକେ ହିଁ କରବାକେ ପଡୁଛେ। ଏମାନେ ତ ବଜାର୍ ଯାଇଛନ୍, ଫେର୍ ବଜାରରୁ ଆସ୍ବେ କେତେବେଲକେ, ତ ମୁଇଁ କେତେବେଲ୍ ତକ୍ ଜଗିଥିମି? ହେଥିର୍ଲାଗି ଭାବ୍ଲି, ଚାଲ ମୁଇଁ ହିଁ କରି ପକାସି। ତ ସେତ୍କି ଟାଇମ୍ ଭିତରେ କିନି ମୁଇଁ ଇନ ମୁଇଁ ଛନକି, ମାନେ ଗୁଟେ ଗୁଟେ କରି ସବୁକେ ମୁଇଁ ବେଲି ଦଉଛେଁ। ଜଲ୍ଦି ଜଲ୍ଦି କରି ବେଲି ଦେସି ବେଲକେ କିନି ଜଲ୍ଦି ଜଲ୍ଦି ଫେର୍ ତେଲ୍ ଗରମ୍ ହେଲା ପରେ ଫେର୍ ଛାନ୍ମି ମୁଇଁ। ବନେ ବନେ କରି ଛାନ୍ମି ବୋଲ ତ, ଆର୍ ମୁଇଁ କିନି ଖାଇ ସାରଲା ପରେ ଟିକେ ବାଗି ନାଇଁ ଉଣ୍ଡିମି ବେଲେ ମତେ ଭଲ୍ ନାଇଁ ଲାଗେ। ଆଏଜ୍ କିନି ମୁଇଁ ଜଲ୍ଦି ହିଁ କାମ୍ ଷ୍ଟାର୍ଟ କରିଦିଛେଁ। ଇମାନେ ଆସ୍ଲା ପରେ ହେନ୍ତା ବି ଏକ୍ଲା ଲୋକ୍ ତ ଘାଣ୍ଟି ହେବାର୍ ଅଛେ। ତ କାଏଁ ଯେ ଏବେରୁ ଘାଣ୍ଟି ନାଇଁ ହେମି, ଫେର୍ ସେମାନେ ଆସ୍ଲା ପରେ ଫେର୍ ଘାଏ କଲ୍ କଲ୍ ହେଇକରି ଘାଣ୍ଟି ହେମି। ତ ଆଏଜ୍ ଫେର୍ ଛୁଟିର ଦିନ୍ ଥିଲା, ତ ସେଥିର୍ ଲାଗି କିନି ଛୁଟି ଦିନ୍ ବେଲେ ଆଜିର ଦିନ୍ ଥିଲା ଶନିବାର୍। ଆର୍ 10 ବଜିଆ ପଢ଼ା, 10 ବଜେ ପଢ଼ି ଯାଉଛନ୍, 1 ବଜେ ପଲେଇ ଆସୁଛନ୍। ତ ମୋର୍ ଆୟୁ ଅଂଶିକା ଦୁଇଟା ବି ପଲେଇ ଆସ୍ବେ ନା। ସେତ୍କି ଟାଇମ୍ ଭିତରେ କିନି ମୁଇଁ ମୋର୍ କାମ୍ କବାରଟା ମୁଇଁ ବି ଷ୍ଟାର୍ଟ କରିଦେଇଛେଁ। ସେମାନେ ଆସ୍ଲେ ଫେର୍ ଦୁଇ ଲୋକ୍ ମତେ ହେଲ୍ପ ବି କରବେ। ତ ଇନ ମୁଇଁ ଗୁଟେ ଗୁଟେ କରି ବେଲବାର୍ ମୁଇଁ ଆରମ୍ଭ କରିଦେଇଥିନି ନା, ସିଆଡ଼େ ଚିନି ଶିରାକେ ବି ଚେକ୍ କରୁଥିନି। ଚିନି ଶିରା କିନି ଆମକେ ଏକ୍ ତାର୍, ଦୁଇ ତାର୍ କିଛି ଦରକାର୍ ନାଇଁ ଥାଏ, ସେଟା ବସ୍ ନର୍ମାଲି କିନି ଯେନ୍ତା କି ଟିକେ ଚିପ୍ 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 ଟାଇପ୍ର ଜଡ଼ା ତେଲିଆ ବାଗି ହେବା କିନି ଚିପଚିପା, ସେତେବେଲକେ ହେଇଯାଏସି। ତ ଇନ କିନି ଦେଖ, ଅଳ୍ପ ଅଳ୍ପ ଟିକେ ପୁର୍ ଦଉଛେଁ ଆରୁ ସାଇଡ୍ ସାଇଡ୍ରେ ପାଏନ୍ ଲଗେଇ ଦଉଛେଁ। ତାର୍ ପରେ କିନି ଇଟାକେ ମୁଇଁ ହିଟେଇ ଦଉଛେଁ, ଯେନ୍ ଏକ୍ସଟ୍ରା ଯେନ୍ ମଇଦା ଯାହା ଥିଲା ସେଟାକେ। ତ ତାପରେ କିନି ଦେଖ, କେତେ ବଢ଼ିଆ ପୁରା ବନି ଯାଇଛେ। ଇଟାକେ ପୁରା ଗରମା ଗରମ ତେଲ୍ରେ ଛାନ୍ମା। ତ ଗୁଟେ ଇଟା ମୁଇଁ ବନାନି, ତାପରେ ଏନ୍ତା କରି ମୁଇଁ ସବୁକେ ବନେଇଦେମି। ଛାଞ୍ଚରେ ବନାଲେ କିନି ବହୁତ ସହଜ ହେସି, ଆର୍ ବିନା ଛାଞ୍ଚରେ ବନାବ ବେଲେ ଟିକେ ଭିଡ଼୍ ପଡ଼୍ସି। ଯେନ୍ ମାନେ ଅଧିକା ବନଉଛ ବେଲେ ସେମାନକେ ତ ଛାଞ୍ଚ ଜରୁରୀ ହିଁ ଥିସି। ତ ଇନ ଇଟା ଦେଖ, ପୁରା ଚିପ୍ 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 କରୁଛେ, ମାନେ ଜଡ଼ା ତେଲ୍ ବାଗି ନାଇଁ ନା, କିଛିଟା ପାଗ୍ ଥିସି ଯେ କିନି ଏନ୍ତା ପାଗ୍ରେ ଯେନ୍ ପାଗ୍ରେ ଯେନ୍ ଜିନିଷଟା ଭଲ୍ ଲାଗ୍ବା ଆରୁ। ତ ଚିନି ଶିରାର ହିଁ ପାଗ୍ ଥିସି, ବାକି କିଛି ମତେ ତ ନାଇଁ ଲାଗେ। ଆରୁ ଇନ ତାପରେ ମୁଇଁ ଏନ୍ତା କରି ସବୁକେ ବନେଇ ପକେଇଥିଲି। ଆପଣମାନେ ବି ଭଲସେ କରି ଦେଖିଥନ୍ ଆର୍ ଏନ୍ତା କରି ଛାଞ୍ଚରେ ବନାବେ, ଯଦି ମୋର୍ ଭିଡ଼ିଓ ଦେଖିକରି ଯଦି ରେସିପିଟା ବନଉଛନ୍। ଇନ ସବୁ ଇଟା ମୁଇଁ ବେଲି ଦେଇଛେଁ, ଏବେକା ବନାସି। କାଁ କରବ କହ, ଏକଲା ଲୋକ୍ ଏନ୍ତା ହେସି, ଆରୁ ଘାଏ ବେଲୁଥିବ, ଘାଏ ବନଉଥିବ, ଘାଏ ବନଉଥିବ, ଘାଏ ବେଲୁଥିବ। ତ ମୋର୍ ସାଙ୍ଗେ ବି ହେନ୍ତା ହଉଛି ଆରୁ ଏକଲା ଲୋକ୍ ପରେ। ତ ଏବେକା ସବୁ ଛାଞ୍ଚରେ ଭରସି। ହାତ୍ ପୁରା ଜଲିଗଲା ମୋର୍, ଜାନୁଛ, ବେଲି ବେଲି କରି। ଆର୍ ଆସଲେ ଇମାନଙ୍କର ସାଙ୍ଗେ ତ କଲ୍ କଲ୍ ହେଇ ନାଇଁ ପାରେ, ତ ଛାଡ଼, ମୁଇଁ ନିଜେ ହିଁ କରି ପକାସି। ଯଦି କିନି ଘରେ ଜିନିଷ୍ଟେ ବନଉଛ, ତ ଘରେ ବନାବାର୍ କିନି ଫାଏଦା କାଣା ଥିସି ଜାନିଛ? ଏଇରେ କମ୍ ପଏସା ଖର୍ଚ୍ଚା ହେସି, କମ୍ ପଏସାରେ ବହୁତ ସାରା ଜିନିଷ୍ ବନେଇ ହେସି। ଆର୍ ତାର୍ ସାଙ୍ଗେ ସାଙ୍ଗେ କିନି ଘରେ ଯଦି ବନାବ, ଫିର୍ ଟେଷ୍ଟ ବି ତ ହେନ୍ତା ଲାଗ୍ବା, ହେ କିନି? ବାହାରୁ ଘିନବାରେ ସେ ମଜା ଥୋଡ଼ି ଥିସି, ଯେନ୍ଟା ଆମେ ଘରେ ବନାଲେ ମିଲ୍ସି। ତ ଯେନ୍ ଜିନିଷ୍ଟା ଆମେ ଘରେ ବନଉଛୁଁ, ତାର୍ ଖୁସି ଅଲଗା ପ୍ରକାର ଥିସି। ତ କେବେ କେବେ କିନି ଘରେ ବି ଟ୍ରାଏ କରବ। ଆର୍ ମୋର୍ ରେସିପି ଫାଷ୍ଟରୁ ଲାଷ୍ଟ ପତେ ଦେଖିକରି ତ ଜରୁର ଜରୁର ଟ୍ରାଏ କରବ, ହେଲା। ତ ନାଇଁ ପାସରି ଯିବ ଫିର୍। ଆର୍ ଯଦି ଭିଡ଼ିଓଟା ଭଲ୍ ଲାଗିଛେ, ଲାଇକ୍ ସାଙ୍ଗେ ସାଙ୍ଗେ ସବସ୍କ୍ରାଇବ୍ କରିଦେବ, ଫିର୍ କମେଣ୍ଟ ବି କରିଦେବ। ନାଇଁ କହେସନ୍ କେ, ତୁ ଥିଲେ ଡର କାହାକୁ? ତ ହେନ୍ତା ମୁଇଁ ନିଜେ ଥିଲେ ହିଁ ମତେ ଡର କାହାକୁ ନାଇଁ ନା, ଜାନିଛ କିନି? ଆର୍ ମତେ କାହାର ଜରୁରତ୍ ବି ନାଇଁ ଲାଗେ। ତ ଗୁଟେ ଲୋକ୍ ଏନ୍ତା ମସ୍ତ ଛାନି ତେଲ୍ ଯାଉଛେଁ, ଚିନି ଶିରାରେ ଝପା ତେଲ୍ ଯାଉଛେଁ, ତାପରେ ଇଆଡ଼େ ଛାନ୍ ତେଲ୍ ଯାଉଛେଁ। ମାନେ କେତେଟା କାମ୍ ମୁଇଁ ଗୁଟେ ଲୋକ୍ କରୁଛେଁ। ମାନେ ଚିନି ଶିରାରୁ କାଢ଼ବାର୍ ଲାଗି ଗୁଟେ ଲୋକ୍ ଦରକାର୍ ପଡ଼ତା, ତେଲ୍‌ରେ ଛାନବାର୍ ଲାଗି ଗୁଟେ ଲୋକ୍ ଦରକାର୍ ପଡ଼ତା, ବେଲବାର୍ ଲାଗି ଗୁଟେ ଲୋକ୍ ଦରକାର୍ ପଡ଼ତା, ତାର୍ ସାଙ୍ଗେ ଫିର୍ ଏଟା ଯେନ୍ ଗୁଜିଆ ନିକେ ସେଟା ବନାବାର୍ ଲାଗି ଫିର୍ ଗୁଟେ ଲୋକ୍ ଦରକାର୍ ପଡ଼ତା। ଚାଏର୍ ଜଣକର୍ କାମ୍ ମୁଇଁ ଏକ୍ଲା ସାରି ଦଉଛେଁ। ମତେ କିନି ଏନ୍ତା ସବୁ ଜିନିଷ୍ ଭଲ୍ ଲାଗ୍ସି, ଏନ୍ତା ସବୁ କାମ୍ କରବାର୍ ଲାଗି ଭଲ୍ ଲାଗ୍ସି। ଆର୍ ମୁଇଁ ଏକ୍ଲା ବି ସାରି ଦେସି ବଲ ତ ହେନ୍ତା ନାଇଁ ସେ, ଆଏଜ୍‌ର କଥା ନାଇଁ ସେ, ଇଟା ବହୁତ୍ ମାନେ ଆଗ୍ରୁ ହିଁ ଏଇ ସବୁ। ଆରୁ ଏତେ ସବୁ କଲା ପରେ ବି କିନି ଇଟା ଟିକେ ବାକି ବଚି ଯାଇଛେ, ତ ଇଟାକେ କିନି ମୁଇଁ ବନାମି ଫେଣି ଖଜା। ତ ସେଟା ନେକ୍ସଟ ଭ୍ଲଗ୍‌ରେ ଆସ୍ବା। ଏଇ ଭ୍ଲଗ୍‌ଟା ବହୁତ୍ ଲମ୍ବା ହେଇଗଲା ନା, ତ ସେଥିର୍ ଲାଗି ଆପଣମାନଙ୍କୁ ବି ମୁଇଁ ବିଦାୟ ମାଗମି। ଆର୍ ବହୁତ ସାରା ବନିଥିଲା, ମାନେ ଢେର୍ ସାରା, ମାନେ ମୁଇଁ ତ ଭାବି ନାଇଁ ଥିଲି ଏତେ ସାରା ବନବା ବୋଲିକରି, ଦେଖି ପାରୁଥିବେ। ଆର୍ ସେଆଡ଼େ ଚିନି ଶିରା ବି ସରିଗଲା, ଇଆଡ଼େ ମୋର୍ ଯେନ୍ ପୁର୍ ବି ସରିଗଲା, ଯାହା ବି ପୁର୍ ଗୁଟେ ଡବା ଥିଲା ସେଟା ବି ସରିଗଲା। ତ ଏତ୍କି ହିଁ ମୁଇଁ ବନାସି ଆର୍ ପଛେ କିନି ଫେଣି ଖଜା ବନାମି। ଟିକେ ବାକି ରେଷ୍ଟ ନେସି ଭାଇ, ବେଶୀ କାମ୍ ବି କାମ୍ କାମ୍ ହେଲେ ବି ନାଇଁ ହୁଏ, ହେ କିନି? ତ ଚାଲ ଫିର୍, ବାଏ ବାଏ ସବକେ।